ହାଇ ଫ୍ରେଣ୍ଡସ୍, ନମସ୍ତେ, ମୁଇଁ ଜ୍ୟୋତି ସାହୁ। ଆଉ ଆଜ୍ ଗୁଟେ ଆମେ ବନାମା, ମାନେ 30 ସାଇଜର ବ୍ଲାଉଜଟେ ବନାମା, 30 ସାଇଜର। ତ ଦେଖ, 32 ସାଇଜ ଆଉ ଆମର 30 ସାଇଜର ବ୍ଲାଉଜ 1 1 ଇଞ୍ଚର, 1.5 1.5 ଇଞ୍ଚର ଡିଫରେନ୍ସ ଅଛେ ଆମର। ତ ସେଥିର୍ ଲାଗି ଯାହାକେ ବି 32 ସାଇଜର ବ୍ଲାଉଜ ଲାଗୁଛି, 30 ସାଇଜର ବ୍ଲାଉଜ ଲାଗୁଛି, ତାହାକେ ଟିକେ ଢିଲା ମାନେ ବଲବେ, ଢିଲା ଟିକେ କରିନେବ ବଲବେ, ତ ହାଫ ଇଞ୍ଚ ଦେଇଦେଲେ ବି 32 ସାଇଜ ନି ହେଇଯାଏ, ତ କି 1 ଇଞ୍ଚ ଦେଇଦେଲେ ବି 32 ସାଇଜ ନି ହେଇଯାଏ ସେଟା। ତ ସେଟା ହେସି କି ଦେଖ, କାହାକେ ମାନେ 32 ସାଇଜ ବି ବ୍ଲାଉଜ ଲାଗୁଛେ, 30 ସାଇଜର ବ୍ଲାଉଜରେ ବି ଆମେ, 30 ସାଇଜ ବ୍ଲାଉଜ ବି ଆମେ ବନେଇ ପାରମା। ସେଟା ଟାଇଟ୍ କରିନେମା ବେଲେ 30 ହେଇଯିବା, ଆଉ କପଡ଼ା ଛାଡ଼ିଥିମା ବେଲେ ଆମର 32 ସାଇଜର ବି ବନାମା ବେଲେ 30 ସାଇଜ ବନେଇଥିମା, ଯଦି ଢିଲା ଢାଲା ପିନ୍ଧଲେ ଆମେ କପଡ଼ା, ମେନଲି ଆମର କପଡ଼ା ଛାଡ଼ବାର ଅଛି ସାଇଡ୍ ସାଇଡ୍। କପଡ଼ା ଛାଡ଼ଲେ କାଣା କି ଆମେ 32 ସାଇଜର ବି ବ୍ଲାଉଜ ଆମେ ବନେଇ ପାରମା, କାଁଜେ ହିଟେ ଖୁଲି କରି। ଆଉ ଲମ୍ବାଇ ତ ଅସ୍ତିନ ଲମ୍ବାଇ କିବା ଡିଜାଇନ ତ କି ଲମ୍ବାଇ ତ ତାକର ହିସାବେ ବନାମା, ଆମେ କଷ୍ଟମରର ହିସାବେ ବନାମା ଲମ୍ବାକେ। ଆଉ ବାକି ଯେନ୍ ମୁଇଁ ଯୋଉ ବତଉଛେଁ 32 ଆଉ 30 ସାଇଜର କଥା ଯେନ୍ କହୁଛେଁ ତୁମକୁ, ତ ସେଟା ଢିଲା ଟାଇଟ୍ ଲାଗି ଆମେ କପଡ଼ା ଆମର ଜରୁରୀ ଏ ଛାଡ଼ବାର୍ ଲାଗି। ତ ସେଟା ଆମେ କପଡ଼ା ଛାଡ଼ିଥିମା ବେଲେ ଆମେ 32 ବନେଇ ପାରମା ନା 30 ବି ବନେଇ ପାରମା। ତ ସେଥିର୍ ଲାଗି ମୁଇଁ ଆଜକା ଗୁଟେ ଆନିଛେଁ, ମୁଇଁ ବୋଟ୍ ନେକ୍ ବ୍ଲାଉଜ ବନାମି ଆଉ ସାଇଡ୍ ଚେନ୍ ବନାମି ଆଉ ପଛ ଆଡ଼େ ଗୁଟେ ଡିଜାଇନଟେ ବନାମି। ଜାଦା ବଡ଼ ଡିଜାଇନ ନାଇଁ, ଛୋଟେ ଡିଜାଇନ ବନାମା। ସେଟା ଛୋଟେ ଡିଜାଇନ ହେଇକିରି ବି ବହୁତ ସୁନ୍ଦର ଦିଖସି ସେ ଡିଜାଇନଟା। ତ ଚାଲ ଆମେ ବନାମା। ତ ଗୁଟେ ମୁଇଁ ଅସ୍ତରଟେ ଆନିଛେଁ ଆଉ ଏ ବ୍ଲାଉଜ ପିସ୍। ତ ବ୍ଲାଉଜ ପିସ୍‌କେ ଦେଖିକରି ମତେ ବହୁତ ଖୁସ ଲାଗଲା, କାଁଜେ କି ଇ ପ୍ରିଣ୍ଟ ବାଲା ମତେ ବହୁତ ବଢ଼ିଆ ଲାଗ୍ସି। ତ ଇ ପ୍ରିଣ୍ଟକେ ଦେଖିକରି ମୁଇଁ ବୋଟ୍ ନେକ୍ ବନାମି ବୋଇନି, ବୋଟ୍ ନେକ୍ ବନେଇକରି ପଛ ଆଡ଼େ ଡିଜାଇନ କରମି, ସାଇଡ୍ ଚେନ୍ କରମି ଆଉ ସାମନେ ପ୍ରିନ୍ସେସ୍ କଟ୍ କରମି। ପ୍ରିନ୍ସେସ୍ କଟ୍ କଲେ ବି ଚଲବା, ଅଗର ପ୍ରିନ୍ସେସ୍ କଟ୍ ନି କରିକରି ଆମେ ଦେଖ ପତଲା 30 ସାଇଜର ବ୍ଲାଉଜ ବନାମା, ପତଲା ଲୋକର, ତ ଆମେ ଦୁଇଟା ଟକ୍ସ ଦେଇଦେଲେ ବି ଆମର ବନି ଯାଏସି। ତ ପ୍ରିନ୍ସେସ୍ ନି କରିକରି ବି ଦୁଇଟା ଟକ୍ସରେ ଆମର ବହୁତ ବଢ଼ିଆ ବନସି। ତ ଆମେ ଦୁଇଟା ଟକ୍ସ ଦେଇକରି ବନାମା ଏଟାକେ। ଇଟା ଆମେ ଦୁଇଟା ଟକ୍ସ ଦେଲେ ବି ବନବା, କାଁଜେ କି ଦୁଇଟା ଟକ୍ସ ବାଲା ହିଁ ଭଲ୍ ଦିଶସି ପତଲା ଲୋକର୍ ଲାଗି। ତ ଚାଲ ଆମେ ଏଟାକେ ପହିଲା ଆମେ ଅସ୍ତରକେ ନାପ କର୍ମା। ପଛ ଆଡ଼େ ଡିଜାଇନ ବନାମା ଏଟାକେ। ତ ଚାଲ ଆମେ ପହିଲା ଆମେ ଅସ୍ତରକେ କଟିଂ କର୍ମା, ତାପରେ ଆମେ କପଡ଼ା କଟିଂ କର୍ମା। ଦେଖ, ଲମ୍ବା ଆସ୍ତିନ ହେବା ଆମର୍, ଆମେ ଏନ୍ତା ଫୋଲ୍ଡ କର୍ମା। ଦେଖ, ଆମେ 8 ଇଞ୍ଚ ନେମା, ସିନାକେ 8 ନେମା। ତାପରେ ଆମେ ଏଟା ଯେନ୍ ଅଗଲି ଥିବା ସେଟା ଛାଡ଼ିଦେମା, କାଁଜେ କି ଆମେ କପଡ଼ା ଜହ ଅଛେ। ତ ଲେନ୍ଥକେ ନେମା, ଦେଖ, ଲମ୍ବାଇ ନେମା 13 ଇଞ୍ଚ, ତ ଆମେ 14 ଇଞ୍ଚ ନେମା। ଇନ ବି ଆମେ 14 ଦେଇଦେମା। ତାପରେ ଆମେ ଏଟାକେ ଫୋଲ୍ଡ କର୍ମା। ଚାର୍ ଫୋଲ୍ଡ ହେଇଗଲା ଆମର୍। ଦେଖବ, ଇଆଡ଼େ ସିଆଡ଼େ ହେସି କପଡ଼ା, ଟିକେ ହଡ଼ବଡ଼ିରେ ନି କରବ। ଦେଖ, ଏଟା ଏନ୍ତା ହେସି କପଡ଼ା, ଏଟା ଆମେ ଫୋଲ୍ଡ କର୍ମା ଏଟାକେ ଭଲସେ। ତାପରେ ଆମେ ଫୋଲ୍ଡ ହେଇଗଲା। ତାପରେ ଯେନ୍ତା କି ଆମେ 14 ଇଞ୍ଚକେ 14 ଇଞ୍ଚ ଫିର୍ ନେମା। ବତଉଛେ। 14 ଇଞ୍ଚ ଦେଖ, ଏଦେ ନେନି। 13 ଇଞ୍ଚ ତ ଆମର ଏକୁରେଟ ନାପ ଏ, 1 ଇଞ୍ଚ ଆମର ଏକ୍ସଟ୍ରା ଏ। ତାପରେ ଇଆଡ଼େ ବି ଆମେ 14 ଦେମା। ଆଉ ଏଟାକେ ଆମେ ଗାର ଗୁଟେ ଘିଚି ନେମା ଇନ, କାଏଁ କି ସେପ୍ ହେବା ଆମର୍। ତାପରେ କମର ଅଛେ ଆମର୍ 13 ଇଞ୍ଚ ଅଛେ, 13ର ଅଧା ଆମର୍ 6.5 ଇଞ୍ଚ କର୍ମା। ତାପରେ ଦେଖ, ଆମେ ଯେନ୍ତା କି ପଛ ଆଡ଼େ ଡିଜାଇନ ବନାମା, ତ ସୋଲ୍ଡର ହିସାବ ଥି ଆମେ ମାନେ ସିନା ପହିଲା କେ ନାମା, ଆଉ ସିନା ହିସାବେ ଆମେ ସୋଲ୍ଡରକେ ନାମା। ଦେଖ, ମୁହୁରି 5.5 ଅଛେ, ତ କାକରା ଅନକେ ଆମେ 6 କର୍ମା। ତ ସିନାକେ ପହିଲା ବାହାର କର୍ମା, ତାପରେ ସୋଲ୍ଡର ବାହାର କର୍ମା। ସିନା ଦେଖ, ଏଦେ ଆମର 8 ଇଞ୍ଚ ହେଲା, ଆଉ 8 ଇଞ୍ଚ ଏଇଟା ଆମେ ଗାର୍ ଘିଚି ଦେମା 8 ଇଞ୍ଚରେ। ତାପରେ ଆମେ ଏଇଟାକେ ଯେତ୍କି ବି ଅଛେ ଆମର ଏକ୍ସଟ୍ରା ଦେଇ ଦେଇଥିମା, କାଏଁ ଯେ କି ପଛେ ଆମେ ଜହ ଦେଲେ ବି ଅନ୍ୟାୟ ହୁଏ, ତାର ହିସାବ ଥି ଆମେ 2 ଇଞ୍ଚ କିମ୍ବା 2.5 ଇଞ୍ଚ ରଖମା ପଛେ। ତାପରେ ଦେଖ, ଏଇଟା ଆମେ 6.5 ଇଞ୍ଚ ରଖମା, କାଏଁ ଯେ କି ପଛ ଆଡ଼େ ଡିଜାଇନ ବୋଲିକି 6.5 ଇଞ୍ଚ ରଖା ହଉଛି। ଦେଖ, ଏଇଟା ହେଲା। ତାପରେ ଇନ ସେପ୍ କର୍ମା 1.5 ଇଞ୍ଚରେ। ତାପରେ ଆମେ ଯେନ୍ ବୋଟ୍ ନେକ୍ ବନାମା, ବୋଟ୍ ନେକ୍ ବନାଲେ କାଣା କର୍ମା ଆମେ? ଦେଖ, ଇନ ଆମେ 3.5 ଇଞ୍ଚ ଦେମା ବୋଟ୍ ନେକ୍‌ରେ, ଆଉ ଗହରାଇ ଦେମା ଆମେ 3.5 ଇଞ୍ଚ। ଆଉ ଏଟାକେ ଆମେ ଏନ୍ତା ସେପ୍ କର୍ମା, ଆଉ ଇ 3.5 ଇଞ୍ଚନୁ ଆମେ ଏନ୍ତା ସେପ୍ କର୍ମା, ହେଲା। ତ ଚାଲ, ମୁଇଁ ଗୁଟେ ସାଇଡ୍‌ର, ଫ୍ରଣ୍ଟ ସାଇଡ୍‌ର ମୁଇଁ ଅଲଗେ ନେମି ଆଉ ବ୍ୟାକ୍ ସାଇଡ୍‌ର ରଖମି। ତ ଫ୍ରଣ୍ଟ ସାଇଡ୍‌ରେ ଆମେ ଚାଲ ଟକ୍ସ ଦେଇନେମା ପହେଲା। ଟକ୍ସ ଦେମା ବେଲେ ଦେଖ, ଇନ ହାଫ୍ ଇଞ୍ଚ ଛାଡ଼ିଦେମା ଆମର। ତ ନାଇଁ, ନାଇଁ, ଇଟା ତ ହାଫ୍ ଇଞ୍ଚ ନି ଛାଡୁ, ବଟମ୍ କାଜ ବଟମ୍ ନାଇଁ ହୁଏ। ତ ଟୋଟାଲ ଆମେ କେତେ ଅଛେ? 6.5। 6.5ରେ ଆମେ ମଝି 3 ଇଞ୍ଚ 2 ସୁତରେ ଆମେ ଟକ୍ସ ବାହାର କର୍ମା। ଟକ୍ସ ବାହାର କଲେ ଦେଖ, ମୁଇଁ 2.5 ଇଞ୍ଚ ନେଇଛେ ଇନ। ଆଉ ଇନ ଆମେ ଗୁଟେ ସେପ୍ କର୍ମା, ଇନ କେତେ ଟକ୍ସ ବାହାର କର୍ମା? 5.5ରେ ଆମେ ଟକ୍ସ ବାହାର କର୍ମା ଏଟାକେ। ଏ ଦୁଇଟା ଟକ୍ସ ଦେମା, ଦୁଇଟା ଟକ୍ସ ଦେଲେ ଆମର ବଢ଼ିଆ ଆସସି। ତ ଚାଲ, ଆମେ କଟିଂ କରିଦେମା ଏଟାକେ। ଦେଖ, ଏଟା ହେଇଗଲା। ତାପରେ ଦୁଇ ସାଇଡ୍‌ର ଆମେ ଏକେ ସାଥେ କଟିଂ କର୍ମା ଏଟାକେ, ବୋଟ୍ ନେକ୍। ତାପରେ ସୋଲ୍ଡର କଟିଂ କର୍ମା। ଏଟା ଫ୍ରଣ୍ଟ ସାଇଡ୍‌ର ଏଟା, ଆଉ ବ୍ୟାକ୍ ସାଇଡ୍‌ରେ ଆମେ ଡିଜାଇନ କର୍ମା। ତ ଡିଜାଇନ କର୍ମା, ଦେଖ। ଇନୁ 3 ଇଞ୍ଚ ଦେମା। 3 ଇଞ୍ଚ ଦେଇକରି ଆମେ ଏଟାକେ କେନ୍ତା କର୍ମା? ଇନୁ ଏଟା 3 ଇଞ୍ଚ ହେଲା, 3 ଇଞ୍ଚ ଦେଇକରି ଆମେ ଏନ୍ତା କରି ସେପ୍ କର୍ମା। ଆଉ ଏଇଟା ବି ଆମର୍ ଦେଖ 1.5 ଇଞ୍ଚର ରହେଲା, 1.5 ଇଞ୍ଚ କର୍ମା ଏଟାକେ, 1.5 ଇଞ୍ଚର ରହେବା ଏଇଟା। ଆଉ ତାପରେ ଚାଲ ଆମେ ଏଟାକେ କଟିଂ କର୍ମା। ଏଟା ଗୁଟେ ଡିଜାଇନ ହେଇଯିବା ପୁରା। ଦେଖ, ଏନ୍ତା ଗୁଟେ ଡିଜାଇନ ରହେବା। ତ ଆମେ କାଣା କର୍ମା, ଯେତେବେଲେ ଆମେ ସିଲେଇ କର୍ମା, ଏଇଟା ତ ଆମେ କପଡ଼ା ଏଇଟାକେ କଟିଂ କରି କରି ଆମେ ସିଲେଇ ନେମା, ସିଲେଇ କରି ଉଲ୍ଟେଇ ନେମା, ଏଥି କିଛି କିଛି କାମ ନାଇନ। ଆଉ ଆମେ ରସି ପଲଟେଇ କରି ଆମେ ଏନ୍ତା ମଝି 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 ଦେମା ଏନ୍ତା କରିକିରି। ତ ସେଟା ବି ଇଟା ଥିଲା। ତ ଚାଲ ଆମେ ଇ ଡିଜାଇନ କେନ୍ତା ଦିଶେ କମେଣ୍ଟରେ ବତାବ। ଇଟା ବହୁତ ସୁନ୍ଦର ଦିଶବା, ବନାଲେ ଦେଖାମା ଏଟାକେ। ଆଉ ଚାଲ ଆମେ ଏଥି କପଡ଼ାକେ ରଖିକିରି କଟିଂ କର୍ମା। ହାତ ତ ଜାନୁଛ, ମୁଇଁ ଭିଡିଓ ମାନକେ ଛାଡ଼ିଛେଁ, ଅସ୍ତିନକେ ଜାନୁଥିବ। ତାପରେ ଆମେ ଦେଖ, ଇ କପଡ଼ାକେ ଆମେ କେନ୍ତା କର୍ମା, ସେଟା ହାତ ଲାଗି ହେବା। ତ ଏଇଟା ଏନ୍ତା ପକାମା। ଯେବେ ବି ବ୍ଲାଉଜ ପିସ୍ କଟିଂ କରବ, ଏନ୍ତା ଇ ସାଇଡରେ କରବ କପଡ଼ା, କାଏଁ କି ଲାଇନିଂ ଲାଗି ଭଲ୍ ହେସି। ଏକ ସାଇଡ ଲାଇନିଂ ପତଲା ଥିସି, ଏକ ସାଇଡ ଲାଇନିଂ ମୋଟା ଥିସି। ତ ସେଥିର୍ଲାଗି ବୋଲିକିରି ଆମେ ଏନ୍ତା ତିର୍ଛା ପକାମା ଏଟାକେ। ଦେଖ, ଇଆଡ଼େ ଜହ ହେଇଗଲା କପଡ଼ା, ସେଥିର୍ଲାଗି ବୋଲି ଆମେ ଟିକେ ଘିଚି ନେମା ଇଆଡ଼େ, ଆଉ ଆମେ କପଡ଼ା ଥୁଇକରି ଆମେ କଟିଂ କର୍ମା ଏଟାକେ। ଦେଖମା, ଇଆଡ଼େ ହେବା ବେଲେ ଇଟା ବି ଥୁଇକରି ଇଆଡ଼େ କର୍ମା। ଇଆଡ଼େ ତ ନି ପୁରେ ଏଦେ କପଡ଼ା, ତ ଇଆଡ଼େ ବି ନି ପୁରେ। ତ କାଣା କର୍ମା, ଏଇଟା ବଚତ ହେଇଯିବା ଇଆଡ଼ର କପଡ଼ା, ଆଉ ଇଟାକେ ହାତେ ତ ନାଇଁ ଲାଗେ, ସେଥିର୍ଲାଗି ଆମେ ଚାଲ ଇଆଡ଼ୁ କର୍ମା ଏଇଟା। ସେଥିର୍ଲାଗି ଆମେ ଦେଖିକରି କରବାର୍ ପଡ଼୍ସି, କାଏଁ ଯେ କି ବହୁତ ପରେଶାନୀରେ ହେସି ନା, ହେଥିର୍ଲାଗି ଦେଖିକରି, ୱାର୍କ ଦେଖିକରି ଆମେ କଟିଂ କର୍ମା କି ନାପ କର୍ମା। ଏ ଦେଖ, ଏଇଟା ବି ଆମର ହ୍ୱାଇଟ୍ କଲର୍ ଆସିଯିବା, ଦେଖବ। ଏଟା ହେଇଗଲା ଆମର। ତାପରେ ଆଉ ଗୁଟେ ନା କର୍ମା ବ୍ୟାକ୍ ସାଇଡ୍‌ର। ଫ୍ରଣ୍ଟ ସାଇଡ୍ ହେ ବନିଗଲା ଆମର, ତ ଆମେ ବ୍ୟାକ୍ ସାଇଡ୍ କର୍ମା ଡିଜାଇନ ବାଲା। ଡିଜାଇନକେ ଆମେ ନି କାଟୁ ଇହାଦେ, ଇଥି ଡିଜାଇନଥି ଆମେ ଉଲ୍ଟାମା, ପଛେ ସିଲେଇ କର୍ମା, ତାପରେ ଯାଇ କପଡ଼ା ଉଲ୍ଟେଇକିରି କର୍ମା, ସଫାଇ ହେବା। ଆଉ ଯେନ୍ଟା ବି ରହେବା ସେଟା ଆମର ହାତ ବନବା, ତ ସେଟା ଆମେ ହାତ ବନାମା। ଏଇଟା ଆମର ଡିଜାଇନ ବନିଗଲା, ଏଇଟା ଆମର ଯେନ୍ ଷ୍ଟୋନ୍ ଲାଗିଛେ ଏଟା ହାତରେ ରହେବା, ତ ଆମେ ହାତ ଲାଗି ଆମେ କର୍ମା, କାଏଁଯେ କି ଲମ୍ବା ଭିଡିଓ ହେଇଯିବା। ଆମେ ଚାଲ ଏଟା କାଟିଦେମା, ଯେତ୍କି ଆମର ହାତ ଲାଗିଥିବା ଏଟାକେ, ଏଟା ହାତରେ କର୍ମା। ତ ବୁଝି ପାରଲ ତମେ, ଯେନ୍ତା କି ଇଟା ଆମେ ଉଲ୍ଟେଇକିରି କର୍ମା, ସିଲାଲା ବେଲକେ ଉଲ୍ଟେଇକିରି କରବ, ଇଥି ପାଇପିନ୍ ଭରବ କି ଇଟା କରବ ବୋଲେ ଅନ୍ୟ ଦିଶେ। ଆଉ ଏଇଟା ଯେନ୍ ଅଗଲି ସେଟା ହାତ ବନବା, ଆଉ ଏଇଟା ଆମର ଫ୍ରଣ୍ଟ ସାଇଡ୍ ହେ। ଠିକ୍ ଅଛେ, ଭିଡିଓରେ ଦେଖବ, ଲାଇକ୍ ସେୟାର କରବ ଆଉ କମେଣ୍ଟ କରବ, ଆଉ ମୋର୍ ଭିଡିଓ କେନ୍ତା ଲାଗୁଛେ।